ଆମେ ବି ନି ଜାନିଥିରେ ଏନ୍ତା ଜଙ୍ଗଲକେ ଆସ୍ମୁ ଆର୍ ପାହାଡ଼ ପର୍ବତ ଦେଖମୁ ବୋଲିକରି। କିଛି ପାହାଡ଼ ପର୍ବତ ଦେଖବାର୍ ନେନ, ଆମେ ରାସ୍ତା ଗୁନ୍ଦଲି ଯାଇଛୁଁ। ଇଆଡୁ ଇ ଗାଁ ନୁ ଗୁଟେ ଉସ୍ତୁନୁ, ସେ ଗାଁ ନୁ ରାସ୍ତା ଇଟା କନଫ୍ୟୁଜ ହେଇଯାଇଛୁଁ, କେନ୍ ଆଡେ ଯିମୁ ବୋଲି ରାସ୍ତା ସୁର୍ ନି ପାଇବାର୍। ଆମର୍ ଗାଁର ଆଲୋକ ଆମକୁ ରାସ୍ତା ଦେଖିଛେଁ ବୋଲିକରି, ଚାଲ ମୁଇଁ ରାସ୍ତା ଦେଖିଛେଁ ନ, ଆରୁ ତୁମେ ଚାଲ ମୋର୍ ପଛେ ପଛେ ବଏଲା, ଆର୍ ଆମକୁ ଠକିଦେଲା। ଦେଖ ତ, ରାସ୍ତା ଆମେ ଗୁନ୍ଦଲି ଗନୁ, କେନ୍ ଆଡେ ଯିମୁ ଯେ ପାହାଡ଼ ତଲେ ଏଟା। ଯେନ୍ତା ମୁଇଁ ଗାଁର ରାସ୍ତା ଦେଖସି, ମୋର୍ ଜୀବନ ହାୟ ଲାଗ୍ସି ବୁଆ। ଯେନ୍ତା ମୁଇଁ ଗାଁର ରାସ୍ତା ଦେଖସି, ମତେ ଖୁସ୍ ଲାଗିଯାଏସି। 10 କିଲୋମିଟର ତ ଦେଖ ତ ଖାଲି ଜଙ୍ଗଲ ହିଁ ଜଙ୍ଗଲ ଅଛେ ଆର୍ ପାହାଡ଼ ପର୍ବତ ଅଛେ। ଯେନ୍ତା ଗାଁକେ ବାହାରିସୁଁ, ଆମକୁ ଭୁଜି କରବାର୍ ଲାଗି ଇଚ୍ଛା ଲାଗିଯାଏସି। ହଏ, ଜଙ୍ଗଲ ଭିତରେ ଭୁଜି କରବ ବେଲେ ମଜା ହିଁ କିଛି ଅଲଗା ଅଛେ ଭାଇ। ଆର୍ ଆମେ କାଁ ଭୁଜି କରମୁ? ଚିକେନ୍ ଫିକେନ୍ ଦେଖସୁଁ ଆର୍ ଚିକେନ୍‌ର ସାମାନ ମାନେ ଏଟା ଘିନସୁଁ, ଭୁଜା ମିକ୍ସଚର୍ ତ ଘିନି ସାରନୁ। ବେଲ୍ ଯାଏସି ଆର୍ ଆମ୍ ଗଛ୍ ତଲ୍ ଗୁଟେ ଦେଖସୁଁ, ଆମ୍ ଗଛ୍ ତଲେ ହେତ୍କେନ୍ ଆମେ ଭୁଜି କରବାର୍ ଲାଗି ପ୍ଲାନିଂ କରସୁଁ। ୟୁଟ୍ୟୁବରେ 24,000 ଭ୍ୟୁ ପଲେଇ ଯାଏସି ଆମର୍ ସରେରେ ଚିକେନ୍ ବନାବାରଟା। ମୋର୍ ମନ୍ ଆର୍ ରହେସି ତାଲି, ଫେର୍ ପାରେ ହେଥିର୍ ଲାଗି ଆମେ ଚିକେନ୍ ବନାସୁଁ ସରେନ। ସରେନ ମାଂସକେ ପକେଇ ଦେସୁଁ ଆର୍ ସବୁ ମସଲା ମସଲି ପକେଇ ଦେସୁଁ ଆର୍ ଘାଣ୍ଟି ଘୁଣ୍ଟା ଦେସୁଁ ହେତ୍କେନ୍। ଘାଣ୍ଟି ଘୁଣ୍ଟା ସାରଲା ପରେ ହେତ୍କେନ୍ ଆଏସୁଁ ଆରୁ ଚୁଇଲ୍ ନ ହେତ୍କେନ୍ ବସେଇ ଦେସୁଁ ମାଂସକେ। ଛନେ ବେଲେ ଗଲା ପରେ ଆମର୍ ମାଂସ ବି ସିଝି ଯାଏସି ଆର୍ ସେଣ୍ଟ ଦେବାର୍ ଷ୍ଟାର୍ଟ କରିଦେସି। ତମକୁ ସବକେ ଚିକେନ୍ ରାନ୍ଧବାର୍ ଲାଗି ଭଲ୍ ଲାଗ୍ସି ସରେନ ବେଲେ କମେଣ୍ଟରେ ଟିକେ କହେବ, ଆର୍ କିଏ କିଏ ଖେଇଛ ଯେ କମେଣ୍ଟରେ କହେବ। ୟୁଟ୍ୟୁବ ତୁମର୍ ଲାଗି ଏକା ସେ ଫିଚର ଦେଇଛେ, ତ କମେଣ୍ଟ ଏନ୍ତା କରିଦିଅ, ଏତେ ସାରା କରିଦିଅ ଯେ କମେଣ୍ଟ ବକ୍ସ ବି ଫୁଲ୍ ହେଇଯାଉ। ଆଜିର ଭିଡ଼ିଓ ନ ଏତେ ନ, ଆର୍ ଗୁଟେ ଏନ୍ତା ଭିଡ଼ିଓ ନ ଦେଖା ହେମା। Bye bye.